ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଆଜି ଜୁନାଗଡ଼ ବ୍ଲକ ଯେନ୍ଟାକି କୋଲିଗାଁରେ ଗୁଟେ ନାଟଟା, ମାନେ ତାଙ୍କର୍ ଗାଁ ନାଟ, ତାଙ୍କର୍ ଗାଁରେ ଏକା ହେଇଛେ। ତ କେନ୍ ବିଷୟରେ ହେଇଛେ ଆଉ ଯେନ୍କି ଆମର୍ ଭଉଣୀମାନେ ଅଛନ୍, ଦେଖନ୍, ଗୁଟେ ଡ୍ରେସ୍ ପିନ୍ଧିକରି ସେମାନେ କିଛି ନି ହେଲେ ବି ଭକ୍ତି ଭାବର ମାର୍ଗରେ ଭଲିଆ ଅଛନ୍। ତ ତାଙ୍କର୍ ଠାରୁ ତାଙ୍କର୍ ପରିଚୟ ଜାଣମା, ଆଉ ସେମାନେ ଇ ନାଟଟାକେ କେନ୍ ଉତ୍ସବରେ କରିଥିଲେ ନା କେନ୍ ପୂଜା ପର୍ବରେ କରିଥିଲେ, ଆଉ ପ୍ରଥମ କରି ଇ ନାଟଟା କରିଥିଲେ ନା ଆଗକେ ବି ଆଉ ନାଟ ମାନେ କରିଥିଲେ, ଆଉ ତାଙ୍କର କମିଟି ଅଛେ କି ନି, ସେ ବିଷୟରେ କିଛି ଜାଣମା। ଆଜ୍ଞା, ନମସ୍କାର ଆଜ୍ଞା। ନାଟଟା ଯେନ୍ ହେଇଥିଲା ଯେ କେନ୍ ଗାଁ ନାଟ ଆଜି ହେଇଥିଲା? ଆଜି କୋଲିଗାଁ। କୋଲିଗାଁ ନାଟଟା। ଆଉ ଆପଣମାନେ ଯେନ୍ ଇଟା ପିନ୍ଧିଛନ୍ ଗୋଟେ ବର୍ଣ୍ଣି ଡ୍ରେସ୍ ଯେ, ଇଟା କେନ୍ ହିସାବେ ପିନ୍ଧିଛନ୍? ଗଣେଶ ପୂଜା। ଗଣେଶ ପୂଜା। ତ ବିସର୍ଜନ କଲେ ନା? ହଁ। ଆଉ ଆପଣଙ୍କର ଅନୁଷ୍ଠାନର ନାଁ? ବଜରଙ୍ଗବାଲି ଅନୁଷ୍ଠାନ। ବଜରଙ୍ଗବାଲି ଅନୁଷ୍ଠାନ। ଇଟା କେତେ ବର୍ଷ ଧରି କରୁଛନ୍ ପୂଜା? 6-7 ବର୍ଷ। ପ୍ରତି ବର୍ଷ ନାଟ ମାନେ କରସନ୍? ଓହୋ, ଏଇ ବର୍ଷ ବି ନାଟ ହେଲା? ଆଉ ଓଷା ନେ କରସନ୍ କି ନି? କରସନ୍। ଓହୋ, କେତେଟା ଖଣ୍ଡେ ଭଉଣୀ ମାନେ ଅଛନ୍? ଅଛନ୍। 25ଟା ଖଣ୍ଡେ। ତ ଆଜି ଯେନ୍ ପୂଜା, ମାନେ ଗଣେଶ ପୂଜା କଲେ ଆଉ ବିସର୍ଜନ କରିକି ଆମର ଯେନ୍ ନାଟଟା ହେଲା ଯେ କେତେ ଖୁସି ଅଛନ୍? ବହୁତ ଖୁସି। ପାଠ ସାଠ ମାନେ ପଢୁଛନ୍? 25ଟା ଖଣ୍ଡେ ଭଉଣୀ ମାନେ ଅଛନ୍? ହଁ। କେତେ କେତେ ଚାନ୍ଦା କରସନ୍? ସବୁ ମିଶିକରି ଆମ ମା ଭଉଣୀ ସବୁ ଚାନ୍ଦା କରସନ୍ ନା। ହଁ, ହଁ, ହଁ। ଯେତେ ହେଲା ସେତେ କରସନ୍। ଯେତେ ହେଲା ସେତେ କରସନ୍। ତ ଏନ୍ତା ଚାଲିଛେ ବର୍ଷାନି ବର୍ଷ। ତମର ନାଁ ନି କହିଲେ ଯେ ଭଉଣୀ? ରୀତାଞ୍ଜଳି ମହାଲିକ। ତମର ପରିଚୟ ଦିଅ। ନମସ୍କାର, ମୋର୍ ନାଁ କବିତା କାନ୍ତ। କବିତା? ହଏ, କବିତା କାନ୍ତ। ହଁ, ହଁ। ଇନେ ମାନେ ପ୍ରେସିଡେଣ୍ଟ, ସେକ୍ରେଟାରୀ ମାନେ କେନ୍ କେନ୍ ଅଛନ୍? ଅଛନ୍। ଭଉଣୀ ମାନର ନାଁ ଟିକେ। କବିତା କାନ୍ତ, ମିତା ମହାଲିକ, ରୀତାଞ୍ଜଳି ମହାଲିକ, ମଥୁରା ମାଝୀ। ଆଚ୍ଛା। ଏବେ ପ୍ରତିବର୍ଷ ବଦଲସନ୍ ନା, ମାନେ ଇ ବର୍ଷ ଯେନ୍ ସେକ୍ରେଟାରୀ ସଭାପତି ଗୁଟେ ବର୍ଷ ଗୋଟେ ଥର କରୁଛନ୍? ହଁ, ବଦଲାସନ୍। ବଦଲାସନ୍ ବର୍ଷ ନି ବର୍ଷ? ହଁ, ଏଟା କେନ୍ ଅନୁଷ୍ଠାନ ବୋଇଲେ? ବଜରଙ୍ଗବାଲି ଅନୁଷ୍ଠାନ। ବଜରଙ୍ଗବାଲି ଅନୁଷ୍ଠାନ। ଏଇ ଡ୍ରେସ୍ ମାନେ କେତେ ପେୟାର ମଗେଇଥିଲେ? 280। ନାଇଁ, କେତେ ପେୟାର ଖଣ୍ଡେ ମଗେଇଥିଲେ? 10 ଖଣ୍ଡ। 10 ଖଣ୍ଡ ଖଣ୍ଡେ? ହଏ। ଓହୋ। 10 ଖଣ୍ଡ ଖଣ୍ଡେ ମଗାଲେ ଆଉ ଏନେ ନାଟ ବି କଲେ? ହଏ। ତ ତମର ଅନୁଷ୍ଠାନ ଯାହା ହଉ ଏତ୍କି ମଜବୁତ ଅଛେ, ତ ଭଉଣୀମାନେ ସବୁଦିନ ଏନ୍ତି ମାନେ ତମର ଅନୁଷ୍ଠାନକେ ବଜେଇ କରି ରଖିଛନ୍। ଆଉ ଗଣେଶ ପୂଜା ଯେନ୍କି ଆପଣଙ୍କର ଯେନ୍ ଓଷା ବ୍ରତ ବି ହେସି, ସେ ଉତ୍ସବରେ ବି ଆପଣଙ୍କର ଶ୍ରଦ୍ଧା ସହିତ ଥିଅନ୍। ଆଉ ଏନ୍ତା ଯାହା ହଉ ବହୁତ ଖୁସି ଲାଗଲା। ଆମେ ଆସ୍ଲୁ, ଆମେ ଆପଣଙ୍କର ଗାଁର ପରିବେଶକେ ଦେଖିଲୁ, ଆପଣଙ୍କର ଗାଁରେ ନାଟ ହଉଥିଲା, ଆଉ କେନ୍ ବେଲେ ନାଇଁ ଭଉଣୀମାନେ କରିଛନ୍ ସେ ଗଣେଶ ପୂଜା ତାଙ୍କର ବଜରଙ୍ଗ ବଲି ଅନୁଷ୍ଠାନର ବୋଲିକରି ଡ୍ରେସ୍ ବି ବଜରଙ୍ଗ ବଲି ଭଲି ଯେନ୍ତା ପିନ୍ଧିଛନ୍, ତ ବହୁତ ଖୁସି ଲାଗଲା। ଇ ଭଳି ଆପଣଙ୍କର ମାନେ କମିଟି ସବୁଦିନ ପାଇଁ ବଜେଇ କରି ରଖିଛନ୍। ତ ବହୁତ ଧନ୍ୟବାଦ ଭଉଣୀ, ଆମର ଚ୍ୟାନେଲରେ ଦୁଇ ପଦ ଯେନ୍ କହେବାର୍ ଲାଗି ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ, ନମସ୍କାର। ତ ଦର୍ଶକ ବନ୍ଧୁ, ତ ତାଙ୍କର ଗାଁର ନାଟଟା ଏବେ ବର୍ତ୍ତମାନ ଭଉଣୀମାନକେ ତ ଆମେ ସାକ୍ଷାତ କଲୁ ତାଙ୍କର ବଜରଙ୍ଗ ବଲି ଅନୁଷ୍ଠାନର, ଆଉ ସେ ଗାଁ ନାଟର ଯେନ୍ ଆଜ୍ଞା କି ପ୍ରଥମରେ ମାନେ ରାଜା ବାହାରସନ୍ ଆଉ ରାଜା ଭୂମିକା ଯେନ୍ ଆଜ୍ଞା ଅଭିନୟ କରିଥିଲେ, ସେ ଆଜ୍ଞାଙ୍କ ଠାରୁ ବୁଝମା। ତ କେନ୍ ଗାଁ ନାଟଟା ଆଉ ଏ ନାଟରେ କେବେଠାରୁ ଅଭିନୟ କରୁଛନ୍, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ସାର୍, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ରୋହିତ ପ୍ରଧାନୀ, କୁଲିଗାଁ, ଆଜ୍ଞା, ଆଜ୍ଞା। ଥାନା ଜୁନାଗଡ଼, ଜିଲ୍ଲା କଳାହାଣ୍ଡି, ଆଜ୍ଞା। ଗ୍ରାମ ପୋଷ୍ଟ ମାଟିଗାଁ। ଆଜ୍ଞା। ତ ଆଜି ଯେନ୍ ନାଟଟା ହେଇଥିଲା, ଏଇ ନାଟର ନାଁ କାଣା ଆଜ୍ଞା? ସରୁନି ଗପ କି ସରୁନି ପାପ। ଆଜ୍ଞା। ଏଇଟା ଚିନ୍ତାମଣି ସାର୍ଙ୍କ ଲେଖା। ଆଜ୍ଞା, ଆଜ୍ଞା। ତ ଏନେ ଆପଣ କେନ୍ ଭୂମିକା ଅଭିନୟ କରିଥିଲେ? ମୁଁ ରାଜା ରୋଲ୍, ବ୍ରଜମୋହନ ସିଂ। ଆପଣ ଯେନ୍ ଡାଡ଼ି ଏଇଟା ଲାଷ୍ଟ ସିନ୍‌ର? ହଁ, ଏଇଟା ଲାଷ୍ଟ ସିନ୍ ସାର୍। ଯେ କି ମାନେ ମତେ ଗୋଟେ ସେନାପତି ଚକ୍ରାନ୍ତ କରି କରି ମାରିଦେଲା ପରେ ଶବର ଘରେ ମତେ ଜନ୍ମ, ମାନେ ରକ୍ଷା କରସନ୍। ପାଇଥିଲେ, ହଁ। ତାପରେ ଶବର ପରିବାରରେ ତ ଅବହେଳା କା, ଆଜ୍ଞା। ସେଥିପାଇଁ ମୁଁ ଡାଡ଼ି ଧରଲି ଲାଷ୍ଟରେ। ଲାଷ୍ଟରେ, ଆଜ୍ଞା। ତାପରେ ମୋର୍ ପୁଅକେ ବି ପାଇଲି, ତାପରେ ମୋ ପୁଅ ସବୁ ଚିହ୍ନା ଜଣା ହେଇକରି ଏ ଡାଡ଼ି ବେଶଟା ମୋର ରହିଯାଇଛି। ଆଉ ଏ ବହିକେ କେନ୍ ଆଜ୍ଞା ଲେଖିଛନ୍ ବେଲେ ଆଜ୍ଞା? ଚିନ୍ତାମଣି ସାର୍, ଆଜ୍ଞା, ଗମ୍ଭାରୀଗୁଡ଼ା। ପଟେଲ ଆଜ୍ଞା। ନମସ୍କାର ଆଜ୍ଞା କେ ବି। ନମସ୍କାର। ତ ବହୁତ ଖୁସି ଲାଗଲା ଆଜ୍ଞା। ତ ଆପଣ ତ ରଜା ଭଳିଆ ଦିଶୁଛନ୍, ବଢ଼ିଆ ବି ଦିଶୁଛନ୍। ସାର୍। ଆଉ ଗୋଟେ ମାନେ ଡାଡ଼ି ଛାଡ଼ଲା ରାଜା ଭଳିଆ। ସାର୍। ତ ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ତୁ। ହଁ, ଠିକ୍ ଅଛି ସାର୍। ଆଜ୍ଞା। ଏଇଟା ସାର୍, ରାଣୀ। ଆଜ୍ଞା। ରାଣୀର ଅଭିମାନରେ ବସିଥିସନ୍। ଆଜ୍ଞା। ଆଲୋ ଏ ରତ୍ନବତୀ, ମୁଖ ପଲଙ୍କରେ ବସିଅଛ ପ୍ରିୟେ, କହ ପ୍ରିୟେ, ଏତେ ମଳିନ ବଦିଲ କାହିଁକି ରହିଛ ପ୍ରିୟେ, କହ ପ୍ରିୟେ, ଆପଣଙ୍କର କି ଅସୁବିଧା ଅଛି ରାଣୀ? ଏ ଚନ୍ଦନପୁର ରାଜ୍ୟରେ ରାଣୀ ଭାଲୁକି ଲାଗି ମୋ ଚନ୍ଦ୍ର ବଦନୀ, କହ ଗୋ ସଙ୍ଗିନୀ। ରାଣୀ ଭାଲୁକି ଲାଗି ମୋ ଚନ୍ଦ୍ରବଦନୀ କହ ଗୋ ସଙ୍ଗିନୀ। ଆଲୋ ରତ୍ନାବତୀ, କି ଅଭାବ ଅଛି ପ୍ରାଣ ଈଶ୍ୱରୀ, ରାଣୀ ଭାଲୁକି ଲାଗି ମୋ ଚନ୍ଦ୍ରବଦନୀ କହ ଗୋ ସଙ୍ଗିନୀ। ଚନ୍ଦନପୁରର ରାଣୀ କି ଲାଗି ଭାଲୁ ସଜନୀ, ଚନ୍ଦନପୁରର ରାଣୀ କି ଲାଗି ଭାଲୁ ସଜନୀ, କହିଲେ ଦେବି ମୁଁ ଆଣି ନ ଭାଳ ପ୍ରିୟ ସଜନୀ। ଭାସିଲେ ଚିନ୍ତାମଣି ଗୁଣକୁ ଗୁଣି ଶୁଣ ମୋ ବାଣୀକି, ରାଣୀ ଭାଲୁକି ଲାଗି ମୋ ଚନ୍ଦ୍ରବଦନୀ କହ ଗୋ ସଙ୍ଗିନୀ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଏ ଗୀତଟା ଯେନ୍ କି ନାଟ୍ୟ ଜଗତରେ ପ୍ରଥମ ଇ ସୁର୍ରେ, ସାର୍। ଏଟା ରାମାୟଣ ସୁର୍ ଏକା। ସାର୍। ଏଟା ରାମ ଏକା କହୁଥିଲେ ଲକ୍ଷ୍ମଣକେ। ହଁ। ତ ଇ ସୁର୍ର ଯେ ବହୁତ ଖୁସି ଲାଗଲା, ବହୁତ ଧନ୍ୟବାଦ। ସାର୍। ଆପଣଙ୍କର କଣ୍ଠରେ ଶୁଣବାର୍ ଲାଗି ବହୁତ ଖୁସି ଲାଗଲା। ନାଟ୍ୟ ଜଗତରେ ପ୍ରଥମ ଏକା ଗୀତ। ତ ଏଇଭଳି କଳା ପ୍ରତି ଆଗ୍ରହ ଥାଉ ଆଜ୍ଞା, ଇଚ୍ଛା ଥାଉ। ତ ଆଗେ ବି ଗାଁ ଗାଁକେ ଯାଇକରି ନାଁ କମାଉନ୍, ଆପଣଙ୍କର ନାଁ ବି କମାଉନ୍, ସାର୍। ଆପଣଙ୍କର ଯେନ୍ କି ନାଟର ନାଁ ବି କମାଉ, ତା ସହିତ ଗୁରୁର ନାଁ ବି କମାଉ। ହଁ, ସାର୍। ଆଉ ଅନେକ ଜାଗାରେ ଯାଇକରି କଳା ବିଖ୍ୟାତ କରୁନ୍ ଆଜ୍ଞା। ତ ଏଇ ନାଟ୍ୟକେ କେନ୍ ଆଜ୍ଞା ଲେଖିଛି, ମାନେ ପରିଚାଳନା କରୁଛନ୍, ମ୍ୟାନେଜର? ମ୍ୟାନେଜର ଶ୍ରୀ ଭୁବନ ଚନ୍ଦ୍ର ପୂଜାରୀ। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ସେ ଆଜ୍ଞା ବି ଏତେ ମାନେ କଷ୍ଟ ସହିତ ଯେନ୍ ନାଟଟାକେ ଚଲେଇଛନ୍, ଆରମ୍ଭ କରିଛନ୍। ସାର୍। ଆଉ ଗାଁ ଗାଁ ଯାଇକରି ଯେନ୍ ବିଖ୍ୟାତ କରବେ କଳାକେ, ତ ବହୁତ ଧନ୍ୟବାଦ ଆଜ୍ଞା। ତ ଦର୍ଶକ ବନ୍ଧୁ, ଏ ତ ରଜା ଆଜ୍ଞା ଥିଲେ, ଆଉ ଜଣେ ଆଜ୍ଞା ଆମର୍ ସମ୍ମୁଖରେ ଅଛନ୍, ସେ ଆଜ୍ଞାକେ ଭେଟମା। ଆଜ୍ଞାଙ୍କ ଠାରୁ ତାଙ୍କର ପରିଚୟ ନେମା। ସେ ଆଜ୍ଞା ତ ଆପଣ ବି ତ ଜାଣୁଥିବେ, ଶବର ଭୂମିକାରେ ଅଭିନୟ କରିଛନ୍, ତାଙ୍କର ଗେଟଅପ୍ ସନେ ଅଛନ୍, ସକାଳ ପୁଆ ପୁଇ ହେଇଗଲାନା, କିନ୍ତୁ ତାଙ୍କର ଗେଟଅପ୍ଟା ନାଇଁ ଖୋଲବାରଟା ବୋଲି ଆମେ ବି ମାନେ ଜାଣିପାରୁଛୁ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ ହଉଛି ଦିଲୀପ ପାତ୍ର। ଆଜ୍ଞା। ଗ୍ରାମ କୋଲିଗାଁ। ଆଜ୍ଞା। ପୋଷ୍ଟ ମାଟିଗାଁ। ଆଜ୍ଞା। ଥାନା ଜୁନାଗଡ଼। ତ ଏଇ ନାଟଟା ଆପଣ କରି ଆସିଛନ୍ କେତେ ଦିନ ଖଣ୍ଡେ ହେଲା କି କେତେ ବର୍ଷ ଖଣ୍ଡେ ହେଲା? ଆଜ୍ଞା, ଏଇ ନାଟଟା ଆମେ କରି ଆସିଛୁ। ଆଜ୍ଞା। ବର୍ତ୍ତମାନ ଏଇଟା 30 ତାରିଖ ଗୋଟେ ଝିକିପଡ଼ା ଗ୍ରାମରେ କଲୁ। ଆଜ୍ଞା, ଆଜ୍ଞା। 31 ତାରିଖରେ ଗାଁରେ ହେବାର ଥିଲା। ଆଜ୍ଞା। ବର୍ଷା ହେଇକରି ବାତିଲ ହେଇଗଲା ଯୋଗୁରୁ ଆଜି 1 ତାରିଖରେ ଗାଁରେ ଓପନ୍ କଲୁ। ଗାଁରେ କେବେ ବି ନି କରିଥି, ମାନେ ଗାଁରେ 14 ତାରିଖ ଓପନ୍ କରିଥିଲୁ ସାର୍। ଆଜ୍ଞା, ଆଜ୍ଞା। ମାନେ ସକ୍ସେସ୍ କରିପାରିଲେ ବୋଲେ? ହଁ। ତ ଆଜି 2 ନମ୍ବର ଷ୍ଟେଜରେ ଗାଁରେ ନାଚିଛନ୍, ହଁ। କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଗାଁ ମାନେ ଅନେକ ଗୁଡ଼ା ଗାଁରେ ବି ତ କଳାକାର ମାନେ ଅଛନ୍, ମାନେ ପୁରୁଣା କଳାକାର ମାନେ ବି ଅଛନ୍, ତା ସହିତ ଆପଣ ମାନେ ଅଭିନୟ ଦେଖୁଛନ୍, ତ ସେ ପୁରୁଣା କଳାକାର ମାନଙ୍କର ମାନେ ବାକ୍ୟରୁ କାଣା ଶୁଣୁଛନ୍ ଆପଣ? ବହୁତ ପ୍ରଶଂସା ଲାଗୁଛେ। ସେ ପୁରୁଣା କଳାକାର ମାନେ କହୁଛନ୍, ବହୁତ ଖୁସି ଲାଗଲା, ବଢ଼ିଆ କରୁଛନ୍, ଆଜ୍ଞା। ବୋଲିକରି କହୁଛନ୍, ଆମକେ ବି ବହୁତ ଖୁସି ଲାଗଲା। ଆଜ୍ଞା, ଆଜ୍ଞା। ତ ଆପଣ ଶବର ଭୂମିକାରେ ଅଭିନୟ କରିଥିଲେ ଆଜ୍ଞା? ହଁ ଆଜ୍ଞା, ଶବର ତ ଭୂମିକାରେ ଅଭିନୟ କରିଥିଲି। ଶବର ଭୂମିକାର ଅଭିନୟ ଟିକେ କଥା ପଦେ ଆଉ ଗୀତ ପଦେ ଭଳିଆ ଟିକେ ଶୁଣେଇ ଦିଅନ୍ତୁ ଆମର। ଠିକ୍ ଅଛି ସାର୍। ଆଗୋ ଏ ସବରୀ, ଇ ଲୋକ୍ ବାକର୍ କାମେ ଧାମେ ବୁଲି ବୁଲି ଦିନଟା ସରି ଯାଉଛି ରେ ସବରୀ। ସିଆଡ଼େ କାନ୍ଦୁଲ ତୋଲା ଥିଲା, ଆର୍ 2 ଦିନ ଗଲେ ହଡ୍ଡା ଅଁଲା ମଉଲ ବେଟାର ସମିଆ ହେବା ରେ ସବରୀ। ଚାଲ୍ ମା ଦେବୀ ମାକେ ଦର୍ଶନ କରି ଘରକେ ଯିମା ରେ ସବରୀ। ଜୟ ଜୟ ମାଗୋ ଦେବୀ ବନ ଦୁର୍ଗା, ରଖ ମୋହର ଗୁଆରୀ, ଜନନୀ ଗୋ ରଖ ମୋହର ଗୁଆରୀ। ଅରିଷ୍ଟ ଖଣ୍ଡନୀ ବିପଦ ନାଶିନୀ ଦୟାମୟୀ ଦୁର୍ଗେଶ୍ୱରୀ, ଜନନୀ ଗୋ ଦୟାମୟୀ ଦୁର୍ଗେଶ୍ୱରୀ। ଗମ୍ଭୀରୀ ଗୁଡ଼ାରେ ଦନ୍ତେଶ୍ୱରୀ ମାଗୋ ତାଲ ଗୋଡ଼େ ମା ଡୋକରୀ, ଜନନୀ ଗୋ ତାଲ ଗୋଡ଼େ ମା ଡୋକରୀ। ଜୁନାଗଡ଼େ ତୁଇ ଲଙ୍କେଶ୍ୱରୀ ମାଗୋ, ଜୁନାଗଡ଼େ ତୁଇ ଲଙ୍କେଶ୍ୱରୀ ମାଗୋ, ଦାରୁ ଦୁର୍ଗତି ଆମରି, ଜନନୀ ଗୋ ଦାରୁ ଦୁର୍ଗତି ଆମରି। ଶବର ଶବରୀ ଜୀବନ ଆମରି କରେ କଲ୍ୟାଣ କଲ୍ୟାଣୀ, ଜନନୀ ଗୋ କରେ କଲ୍ୟାଣ କଲ୍ୟାଣୀ। ଶ୍ରୀପାଦ ପଙ୍କଜେ ଶରଣ ପଶୁଛି, ଶ୍ରୀପାଦ ପଙ୍କଜେ ଶରଣ ପଶୁଛି, ସେ ପଟେଲ ଚିନ୍ତାମଣି, ଜନନୀ ଗୋ ସେ ପଟେଲ ଚିନ୍ତାମଣି। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣ ବି ଶବରର ଯେନ୍କି ଭଜନ ଟିକେ ଗାଇଦେଲେ, ଭଜନ ମାନେ, ଶବରର ଜାତି ମାନେ ଆଗରୁ ବି ତ୍ରେତୟା ଦ୍ୱାପର ଯୁଗରୁ ବି ତାଙ୍କର ଆସିଛନ୍, ଯେନ୍କି ଭଗବାନ ରାମଙ୍କର ବି ଗୋଡ଼ ଧୋଇଥିଲେ ଆଉ ଶବର ବଗେଇନି ଥିଲେ, ଆଉ କଳି ଯୁଗରେ ବି ଶ୍ରୀକୃଷ୍ଣ ଭଗବାନକେ ବଧ କରି କରି ନୀଳ ମାଧବକେ ପୁନର୍ପାଇଥିଲେ ଶବର। ଆଉ ସେ ଭଳି ଭଜନ ଟିକେ ବି କହିଦେଲେ ତ ବହୁତ ଖୁସି ଲାଗଲା ଆଜ୍ଞା। ବହୁତ ଧନ୍ୟବାଦ। ଏଭଳି କଳା ପ୍ରତି ଆପଣଙ୍କର ଆଗ୍ରହ ଅଛେ, ଇଚ୍ଛା ଅଛେ, ତ ଆପଣ ବି ଅନେକ ଗାଁ ଗାଁକେ ଯାଇକରି ଯେନ୍ କଳା ଦେଖା କରି ଆସନ୍, ଗାଁ ନାଁ ବି ଉଡ଼ାଅନ୍, ତା ସହିତ ଗୁରୁ ନାଁ ବି ଉଡ଼ାଅ, ତା ସହିତ ଆମର ମାନେ ମ୍ୟାନେଜର ନାଁ ବି ଆଗକେ ବଢ଼ୁ ଆଜ୍ଞା। ତ ନମସ୍କାର। ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍। ଆମର ପରିଚୟ ଆଜ୍ଞା, ମୋର୍ ନାଁ ଭୁବନ ପୂଜାରୀ। ଆଜ୍ଞା। ପୁଲିଗାଁ। ଆଜ୍ଞା। ନୂଆପଡ଼ା, ଥାନା ଜୁନାଗଡ଼। ଆଜ୍ଞା। ପଞ୍ଚାୟତ ହଉଛେ ମାଟିଗାଁ ଆଜ୍ଞା। ଆଜ୍ଞା। ଆଚ୍ଛା। ପୋଷ୍ଟ ଅଫିସ ହଉଛେ କୁଲିଗାଁ। କୁଲିଗାଁ। ବହୁତ ଧନ୍ୟବାଦ ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆପଣ ଯେନ୍ ଅଭିନୟ, ଏଇ ହିରୋ ଭୂମିକାରେ ଅଭିନୟ କରୁଛନ୍, ଏଇଟା ଫାଷ୍ଟ କରି କରୁଛନ୍ ନା ଆଗରୁ କରୁଥିଲେ? ଫାଷ୍ଟ କରିଛେ ଆଜ୍ଞା। ହିରୋ ଭୂମିକାରେ? ହଁ, ହିରୋ ଭୂମିକାରେ ଫାଷ୍ଟ କରିଛେ ଆଜ୍ଞା, ମୁଇଁ ବି ନାଟର ମ୍ୟାନେଜର ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ତ ମାନେ ଏଇଟା ଫାଷ୍ଟ ପ୍ରଥମ କରି କରୁଛନ୍? ଫାଷ୍ଟ ପ୍ରଥମ ଆଜ୍ଞା। କେତେ ଖୁସି ଲାଗୁଛେ? ଯେ ଆଜ୍ଞା, ମୁଇଁ ତ ରୋଲ୍ କରୁଛେ ଆଜ୍ଞା, ଯେ ଆପଣ ବି ଦେଖୁଥିବେ କି ଦେଖିଲେ, ଆଜ୍ଞା, ଯେ ଆମର ପିଲାମାନେ କାଣା କରୁଛନ୍ ମୁଇଁ ବି ଜାନି ନାଇଁ ପାରେ। ଆଜ୍ଞା। ଆଜ୍ଞା। ଯେ ମୁଇଁ ରୋଲ୍ କରୁଛେ ଆଜ୍ଞା, ମୁଇଁ ମ୍ୟାନେଜର, ହିରୋ ରୋଲ୍ କରୁଛେ। ଆଜ୍ଞା। ଯେ ଆମର ପିଲାମାନେ କାଣା କରୁଛେ ଆଜ୍ଞା, ମୁଇଁ ବି ଟିକେ ନାଇଁ ଜାନି ପାରବାର୍। ଆଜ୍ଞା, ଆଜ୍ଞା। ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣ ଯେହେତୁ ଆପଣ ଅଭିନୟ କରିଛନ୍ ଆଉ ଦର୍ଶକକେ ଦେଖାଲେ ସକାଳ ପତେ, ଆପଣ ଗେଟଅପ୍‌ରେ ଅଛନ୍, ଦୁଇ ପଦ ଯେନ୍ କହେବାର୍ ଲାଗି ସୁଯୋଗ ଦେଲେ, ସେଥିଲାଗି ଆପଣକେ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆସିଲା ଫଗୁଣ ଜହ୍ନ, କୁଆଁରା କୁଆଁରୀ ମନ, ଆସିଲା ଫଗୁଣ ଜହ୍ନ, କୁଆଁରା କୁଆଁରୀ ମନ, ଦେଖିବା ପାଇଁ କି ସାତ ସ୍ୱପ୍ନ। ଲୁଚି ଲୁଚି ଦେଖା ଦିନ, ଲୁଚି ଚିଠି ଦେବା ଦିନ, ଲୁଚି ପ୍ରେମ କରା ଦିନ, ଏହି ଦିନେ ଭ୍ରମର କରଇ ଗୁଣଗାନ, ଫୁଲକୁ ସେ ଚୁମ୍ବଇ ରାତି ଦିନ, ତୋ ମନରେ ମନ ମିଶେଇ ଦେଖିଲେ ଯିଏ ହେବ ଘାରି, ତୋ ମନରେ କି ନିଶା ଅଛି ହୁଏ ନା ତାକୁ ପର କରି, କହିଁ ଜହ୍ନ ପିରତି ମଜା ରହି ଆସୁଛି ଯୁଗକୁ ଯୁଗ, ମେଘ ଜହ୍ନ ଖେଳକୁ ନେଇ କେ ବଢ଼ି ପାରିବ ତାଙ୍କରି ଭାବ। ହୋ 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 ହୋ, ଏ ହେ, ଆହା, ଓହୋ। ଆସିଲା ଶ୍ରାବଣ ମାସ, ପାଇଲି ପ୍ରିୟା ପରଶ, ମନଟା ହୁଅଇ ଛନ ଛନ। ରସରାଜ ଚିନ୍ତାମଣି ରଚ ଛନ୍ଦେ ଗୀତେ ଭଣି, ଭାବୁଛି ମନକୁ ମନ, ଏଇ ଦିନେ ଭ୍ରମର କରଇ ଗୁଣଗାନ, ଫୁଲକୁ ସେ ଚୁମ୍ବଇ ରାତି ଦିନ। ବହୁତ ଖୁସି ଲାଗଲା ଆଜ୍ଞା। ଆଜ୍ଞା, ବହୁତ ଧନ୍ୟବାଦ। ନମସ୍କାର ଆଜ୍ଞା, ନମସ୍କାର। ଦର୍ଶକ ବନ୍ଧୁ, ଆମେ ଦେଖନ୍ ଅନେକ ଗୁଡ଼ା କଳାକାରମାନକେ ଭେଟୁଛୁଁ, ତ ତାଙ୍କର ନାଟକର କଳାକାରମାନକେ, ଆଉ ତାର୍ ସହିତ ଆଉ ଜଣେ କଳାକାର ଆଜ୍ଞା ଅଛନ୍, ତାଙ୍କେ ଭେଟମା। ସେ ଆଜ୍ଞା ତ ଗେଟଅପ୍ ବର୍ତ୍ତମାନ ଖୋଲି ସାରିଛନ୍, ତ ତାଙ୍କର ଠାରୁ ତାଙ୍କର ପରିଚୟ ଏକା ଜାଣମା। ଆମେ ବି ଟିକେ ଗେଟଅପ୍ ଖୋଲିଲେ ତ ନାଇଁ ଜାଣିପାରୁ। ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ନାଁ ପଣ୍ଡୁ କୁଲଦୀପ, ସୁନାବେଡ଼ା ମୋର୍ ଘର୍, ନୂଆପଡ଼ା ଡିଷ୍ଟ୍ରିକ୍ଟ। ଆଉ ମୁଇଁ କୋଲିଗାଁରେ ହିରୋଇନ୍ ରୋଲ୍ କରୁଛେଁ। କେନ୍ ରୋଲ୍ କରୁଛନ୍? କୋଲିଗାଁରେ। କେନ୍ ଅଭିନୟ କରୁଛନ୍? ହିରୋଇନ୍ ରୋଲ୍ କରୁଛେଁ। ହିରୋଇନ୍ ରୋଲ୍? ହଁ। ତ ଆପଣ ଏତେ ଦୂରୁ ଆସିଛନ୍, ଯେନ୍ କଳା ପ୍ରତି ଆଗ୍ରହ ଅଛେ, ଇଚ୍ଛା ଅଛେ, ତ କେନ୍ ଆଜ୍ଞାଙ୍କର ଯୋଗାଯୋଗରେ ଏ କୋଲିଗାଁକେ ଆସିଛନ୍, ଜୁନାଗଡ଼ ବ୍ଲକ? ବୋଇଲେ ଅନୁଷ୍ଠାନ ତରଫରୁ ତ ଆସିଥିଲି ମୁଇଁ। ଆଜ୍ଞା। ଆଉ ଚିନ୍ତାମଣି ପଟେଲ ଯେନ୍ ଗୁରୁ ଅଛନ୍। ଆଜ୍ଞା, ଆଜ୍ଞା, ନମସ୍କାର ଆଜ୍ଞା। ତାଙ୍କର ଯେନ୍ ଲେଖାଟା ଅଛେ, ଆଜ୍ଞା। ମାନେ ଯେନ୍ ଗାର୍ଲସର, ମାନେ ଯେନ୍ ହିରୋଇନର ଯେନ୍ ଲେଖା ଅଛେ, ଆଜ୍ଞା। ସେ ଲେଖା ମତେ ବହୁତ ଭଲ୍ ଲାଗଲା, ସେ କ୍ୟାରେକ୍ଟରଟା। ଆର୍ ସେଥିର୍ ଲାଗି ମତେ ଇନେ କରବାର୍ ଲାଗି ଚାନ୍ସ ବି ମିଲଲା, ତ ସେଥିର୍ ଲାଗି ଇନେ ରହେବାର୍ ଲାଗି ମତେ ବହୁତ ଖୁସି ଲାଗୁଛେ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଆଗେ କେନ୍ ଅଭିନୟ କରବାର୍ ଲାଗି ସୁଯୋଗ ମିଲିଥିଲା ନା ବର୍ତ୍ତମାନ ଏଇ ନାଟକରେ ଏକା ହିରୋଇନ ଭୂମିକା ଅଭିନୟ? ନାଇଁ, ଆଗରୁ ବି କରୁଥିଲି, ଦୁଇଟା ଚାରିଟା ଷ୍ଟେଜ୍ ବି କରିଥିଲି ମୁଇଁ। ଆମର୍ ଗାଁରେ ବି କରିଥିଲି, ତାପରେ ଖରିଆରରେ ବି କରିଥିଲି, ଆଉ ଆମର୍ ଯେନ୍ ଚକୁଲି ବୋଲସନ୍ ସେନେ ବି କରିଥିଲି, ଦୁଇଟା ଷ୍ଟେଜ୍ ସେନୁ କରିଥିଲି। ଆଉ ତାପରେ ନେକ୍ସଟ ଟାଇମ୍ ଇନେ ମତେ ଚାନ୍ସ ମିଲଲା, ସେଥିର୍ ଲାଗି ଇନେ ଆସଲି। ତ ବହୁତ ତ କଥା ନାଇଁ ହୋ, ଦର୍ଶକ ବନ୍ଧୁମାନକେ ଟିକେ ଗୀତ ପଦେ ଟିକେ ଶୁଣେଇ ଦିଅନ୍, ଟିକେ ଭଲ ଗୀତ ଅଛେ ବୋଇଲେ। ମଧୁସ୍ମିତା ପୁଷ୍ପଲତା ସୁନ୍ଦରୀ, ମଧୁସ୍ମିତା ପୁଷ୍ପଲତା ସୁନ୍ଦରୀ, ସଖୀ ମେଳେ ବୁଲେ ଉଦ୍ୟାନେ ଚତୁରୀ। ବାସ୍ନା ଫୁଲେ ରସେ ଯାଏ କିଶୋରୀ, ବାସ୍ନା ଫୁଲେ ରସି ଯାଏ କିଶୋରୀ, କେଳି କରୁଛନ୍ତି ଭ୍ରମର ଭ୍ରମରୀ, କେଳି କରୁଛନ୍ତି ଭ୍ରମର ଭ୍ରମରୀ। ଫୁଲ ଝୁଲଣା ସାଜି ଫୁଲ ସୁନ୍ଦରୀ, ଚାପି ଭୁଜ କନ୍ଦର୍ପ ବସେ ଆବୋରି। ଫୁଲ ଝୁଲଣା ସାଜି ଫୁଲ ସୁନ୍ଦରୀ, ଚାପି ଭୁଜ କନ୍ଦର୍ପ ବସେ ଆବୋରି। ଦେଖି ବିଦେଶୀ ଛାତି ହୁଏ କରତି, ସ୍ୱପ୍ନେ କରେ ଗୁହାରି ସେ ପୁରୁଷ ପ୍ରତି। କାନ୍ଦେ ସେ ବିକଳେ ପ୍ରେମର ଦୁକୁଲେ, ଦିନ ରାତି ଝୁରି ଆଖିର ସଲିଲେ। ଚିନ୍ତାମଣି ଛନ୍ଦେ ଗୀତି ମାଧୁରୀ, ସଖୀ ମେଳେ ବୁଲେ ଉଦ୍ୟାନେ ଚତୁରୀ। ମଧୁସ୍ମିତା ପୁଷ୍ପଲତା ସୁନ୍ଦରୀ, ସଖୀ ମେଳେ ବୁଲେ ଉଦ୍ୟାନେ ଚତୁରୀ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣ ଦେଖନ୍, ଆମର୍ ଯେନ୍କି ହିନ୍ଦୀ ସୁର୍, ଆଲବମ୍ ସୁର୍, ଓଡ଼ିଆ ସୁର୍ ଅଛେ, ସମ୍ବଲପୁରୀ ସୁର୍ ଅଛେ, ତ କେନ୍ ସୁର୍ରେ ଗୀତ ଗାଇବାର୍ ଲାଗି ଆପଣକେ ବହୁତ ଖୁସି ଲାଗ୍ସି? ମତେ ତ ଭଜନ ହଉ କି ହିନ୍ଦୀ ଆଲବମ୍ ହଉ କି ଓଡ଼ିଆ ଆଲବମ୍ ବି ହଉ, ସବୁ ଏକା ଭଲ୍ ଲାଗୁଛେ। ଆଉ ମୁଇଁ, ମାନେ, ମତେ ଆଗରୁ ବି ଗୀତ୍ ଗାଇବାର୍ ଲାଗି ବେଶୀ ଇଚ୍ଛା ଲାଗୁଥିଲା, ଆର୍ ଇ ଚାନ୍ସଟା ଯେନ୍ ମତେ ମିଲିଛେ, ସେଥିର୍ ଲାଗି ମୁଇଁ ମୋର୍ କଲାକେ ଆଗେ ବଢ଼ାବାର୍ ଲାଗି ଏକା ମୁଇଁ ଏ ନାଟରେ ସାମିଲ ହେଇଛେଁ। ନିହାତି ଖୁସିର୍ କଥା ଏ, ଆପଣ ଆଗେ ବଢ଼ବେ ହିଁ ବଢ଼ବେ। ଇ ବୟସରେ ଯେନ୍ କଳା ଆପଣ ଦେଖୁଛନ୍, ଆଉ ଏତେ ଦୂରରୁ କଳା ପ୍ରତି ଯେନ୍ ଆଗ୍ରହ ଅଛେ, ଇଚ୍ଛା ଅଛେ, ଆଉ କଳା ଏକା ଆପଣକେ ଟାଣି ଆଣୁଛେ କଳା ଦେଖାବାର୍ ଲାଗି, ତ ସେଥିର୍ ଲାଗି ଆପଣ ଆଗକେ ନିହାତି ବଢ଼ବେ, ଆଶା ବିଶ୍ୱାସ ଅଛେ। ତ ଏଇଭଳି କଳା ପ୍ରତି ଆପଣଙ୍କର ଆଗ୍ରହ ଥାଉ, ଇଚ୍ଛା ଥାଉ ଆଜ୍ଞା। ତ ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍ ଆମର୍ ପାଖେ, ଏମିତି ଜାଣିବା। ତ ସେ ଆଜ୍ଞାକେ ଭେଟମା, ଦୁଇ ପଦ ତାଙ୍କର ଠାରୁ କଥା ହେମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୋର୍ ନାଁ ଡମରୁଧର ଦଲେଇ। ଆଜ୍ଞା। ମୁଇଁ କୋଲିଗାଁ। ଆଜ୍ଞା। ମୋର୍ ପଞ୍ଚାୟତ ହେଲା ମାଟିଗାଁ, ଥାନା ହେଲା ଜୁନାଗଡ଼, ଜିଲ୍ଲା ହେଲା କଳାହାଣ୍ଡି। ଆଜ୍ଞା। ତ ଇ ନାଟ୍ ମାନେ ଆପଣ କରି ଆସୁଛନ୍ କେତେ ଦିନ ହେଲା, ମାନେ କେତେ ବର୍ଷ ଖଣ୍ଡେ ନାଟ୍ ଜଗତକେ ପଶବାଲାଟା ଆପଣଙ୍କୁ? ଆଜ୍ଞା, ଇଟା ମୋର୍ ଫାଷ୍ଟ ନୂଆ ନୂଆ ଏ, ଇ ବର୍ଷ। ନୂଆରେ କରୁଛନ୍? ହଏ, ହଏ। ମୋର୍ ବାପା, ମୋର୍ ସାନ କାକା କଳାକାର। ଆଜ୍ଞା। ମୁଇଁ ଦେଖିଲି ଆଗକେ, ମୋର୍ ବୁଢ଼ା ବାପା ବି ଆଗରୁ ଆମର୍ ଗାଁରେ ନାଟ୍ କରି ଆସୁଥିଲେ। ମୁଇଁ ତାକେ ନାଇଁ ଦେଖି। ଆଜ୍ଞା। ମୁଇଁ ମୋର୍ ବାପାକେ ଦେଖିଲି, ମୋର୍ କାକାକେ ଦେଖିଲି ଛୁଆରୁ, ଯେ ନାଟ୍ କେନ୍ତା କରି କରବାଟା ମୁଇଁ ଟିକେ ଅନୁଭବ କଲି, ଦେଖିଲି ମକା ଇନେ ହେନ୍ତା ବୁଲାବୁଲି କରବା ଭିତରେ ଟିକେ ମୋର୍ ମନ୍ ଭିତରେ ଏନ୍ତା ଚାଲି ଆସେ। ଆଜ୍ଞା। ଦେଖଲା ବେଲକେ, ଗାଇ ଦେଲା ବେଲକେ ଗାଁର ଲୋକ୍ ବଏଲେ ଯେ ନାଇଁ, ପିଲା ତ ଭଲ୍ ତାର୍ ଅଭିନୟ କରବା, ଭଲ୍ ଆକ୍ସନ୍ ଦେଖଉଛେ, ଗଉଛେ ବି ହେନ୍ତା। ଆଜ୍ଞା। ପଦେ ଅଧେ କହି କରି ମକେ କହେଲେ, ମକେ ରିକ୍ୱେଷ୍ଟ କଲେ ଯେ ନାଇଁ, ଟିକେ ତମେ ଖଳନାୟକ ଭୂମିକାରେ ଅଭିନୟ କରବ। ହଁ, ଠିକ୍ ଅଛେ। ଆଜ୍ଞା। ଦେଖୁଁ, କର୍ମୁ ବୋଲିକିନା କହିଲି ଆଜ୍ଞା। ଆରେ ଅଭିନୟ କରୁଛନ୍? ଅଭିନୟ ବି କରୁଛି। ତ ଏନ ଡାଇଲଗ୍‌ଟିଏ କିମ୍ବା ଗୀତଟିଏ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅନ୍ତୁ। ଆଜ୍ଞା, ଠିକ୍ ଅଛି। ତ ଖଳନାୟକ ଭୂମିକାର ଡାଇଲଗ୍। ହଁ। ଆଜ୍ଞା, ଏଇଟା ଯାଦୁ ପଟ୍ଟନାୟକ, ଯିଏ କି ସେ ହଉଛି କମେଡି, ସେ କହୁଛି ମତେ ଯେ ପୁଅର କ'ଣ ବିବାହ ବୟସ ହୋଇଛି? ବୟସ ହବ, ଭଲ ରଜା ଝିଅ ଦେଖି ପୁଅକୁ ଧୁମଧାମରେ ବିବାହ କରିବି। ଆଜ୍ଞା। ଯାଦୁକେ ଏଇ ଭଳିଆ କଥା କହୁଛେ ଆଜ୍ଞା ମୁଇଁ। ଆଜ୍ଞା, ଆଜ୍ଞା। ଗୀତ ଟିକେ ଶୁଣେଇ ଦିଅନ୍ତୁ। ହଁ ଆଜ୍ଞା, ଠିକ୍ ଅଛି। ଇ ଲଗେ ଡାଇଲଗ୍ସ ଗୁଟେ ଅଛେ ଆଜ୍ଞା, ଡାଇଲଗ୍ସ ଟିକେ ଶୁଣଉଛେଁ। ଆଜ୍ଞା। ଦର୍ଶକକେ। ଆଜ୍ଞା। ବୋଇଲା ଧନ ଅର୍ଜନେ ଧର୍ମ କରି। ଯାଦୁ ପଟ୍ଟନାୟକ କର ହେ ବିବେକ, ନିଶ୍ଚୟ ଯେ ବିବାହ ହେବି ମୁହିଁ। ଯାଦୁ ପଟ୍ଟନାୟକ କର ହେ ବିବେକ, ନିଶ୍ଚୟ ଯେ ବିବାହ ହେବି ମୁହିଁ। ସୁନ୍ଦରୀ ଝିଅଟା ଦେଖି ଠିକ୍ କର, ଧୈର୍ଯ୍ୟବତୀ ହୋଇଥିବ ସେହି। ଯାଦୁ ପଟ୍ଟନାୟକ କର ହେ ବିବେକ, ନିଶ୍ଚୟ ଯେ ବିବାହ ହେବି ମୁହିଁ। ବୋହୂର ଶାଶୁକା ପରି ସାଜୁଥିବ, ସ୍ୱାସ୍ଥ୍ୟବତୀ ନାରୀ ସିଏ ହୋଇଥିବ। ସେପରି ଝିଅକୁ ଜୀବନ ସଙ୍ଗିନୀ କରିବ ହିଁ ଚିନ୍ତାମଣି କହି। ଯାଦୁ ପଟ୍ଟନାୟକ କର ହେ ବିବେକ, ନିଶ୍ଚୟ ଯେ ବିବାହ ହେବି ମୁହିଁ। ବହୁତ ଖୁସି ଲାଗଲା ଆଜ୍ଞା, ଏନ୍ତି କଳା ପ୍ରତି ଧ୍ୟାନ ତ ଆପଣଙ୍କର ଯେନ୍କି ବୁଢ଼ା ଦା ଥିଲେ, ଆପଣଙ୍କର ବାପା ବି କଳାକାର ଥିଲେ। ଆଜ୍ଞା, ଆଜ୍ଞା। ତାଙ୍କର ନାଁକେ ଆଗକେ ବି ବଢ଼ଉଛନ୍। ତ ବହୁତ ଖୁସି ଲାଗଲା ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କର, ସବସ୍କ୍ରାଇବ୍ କର, ସେୟାର କର, ସେୟାର କର, କମେଣ୍ଟରେ ଟିକେ ଜଣାବେ। କମେଣ୍ଟ ଟିକେ ଜଣାବେ। ନମସ୍କାର ଆଜ୍ଞା। ନମସ୍କାର, ନମସ୍କାର। ତ ଦର୍ଶକ ବନ୍ଧୁ, ଏନ୍ତି ଅନେକ ଗୁଡ଼ା କଳାକାର ମାନେ ଅଛନ୍, ତ ଆମେ କେତେ ଭେଟିଛୁଁ। ଆଉ ଜଣେ ଆଜ୍ଞା ଅଛନ୍ ଯେନ୍କି ଇ ନାଟକର ନାଟ୍ୟ ପରିଚାଳନା କରିଛନ୍। ଆଉ ଆପଣ ତ ଦେଖୁଥିବେ, ମାନେ ଷ୍ଟେଜଟା ଥିଲା, ଷ୍ଟେଜଟା ଖୋଲା ଖୋଲି ହେଲା। ଆଉ ଯେତେ ମାତ୍ରାରେ 4ଟାରେ, 3:30ରେ ଗୋଟେ ବର୍ଷା ହେଲା, ଆଉ ଇ ବର୍ଷାରେ ବି ଦର୍ଶକ ବନ୍ଧୁମାନେ ନାଟ ପ୍ରତି ଏତେ ଆଗ୍ରହ, ଏତେ ଇଚ୍ଛା ଥିଲା ଯେ ସେମାନେ କିଛି ଘରକେ ଯାଇକରି ବି ଆଉ ଆସିକରି ପୁନର୍ବାର ନାଟଟାକେ ଆରମ୍ଭ କଲେ। ସେ ବିଷୟରେ ବି ଆଉ ଜରି ଫରି ବି ପଡ଼ିଛେ, ଦେଖନ୍, ଜରି ନେ ବି ବସିକରି ଦେଖିଲେ। ତ ସେଇ ପାସେ ଆମର ଯେନ୍କି ନାଟ୍ୟ ପରିଚାଳନା ଯେନ୍କି ମ୍ୟାନେଜର ଆଜ୍ଞାକେ ଭେଟମା, ଆଉ ତାଙ୍କଠାରୁ ଦୁଇ ପଦ ଜାଣମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ କୋଏଲ ଗାଁ ଆଜ୍ଞା। ଆଜ୍ଞା। ମୋର୍ ନାଁ ଉପେନ୍ଦ୍ର କାଣ୍ଡ ଆଜ୍ଞା। ଆଜ୍ଞା। ପଞ୍ଚାୟତ ଅଛି ମାଠିଗାଁ, ବ୍ଲକ ଜୁନାଗଡ଼। ଆଜ୍ଞା। ତ ଆଚ୍ଛା, ଇ ନାଟଟା ଆପଣ ଯେନ୍ ଆରମ୍ଭ କରିଛନ୍, ତ ଇ ନାଟଟା ଆରମ୍ଭ କରବାଟା ବର୍ତ୍ତମାନ ରିହର୍ସାଲ ଥିଲା, ତ କେତେ ଦିନ ଖଣ୍ଡେ ହେଲା ରିହର୍ସାଲ କଲେ, ଆଉ ନାଟଟା ଆରମ୍ଭ କଲେ, ଆଉ ଓପନିଂ କେତେ ଦିନ ହେଲା କଲେ, ସେ ବିଷୟରେ କିଛି କୁହନ୍ତୁ। ଆଜ୍ଞା, ଆମରଟା କିଛି ନାଇଁ ହେଲେ ବି ରିହର୍ସାଲ କରବାଟା 3 ମାସ ଲାଗିଛେ ଆଜ୍ଞା। ଆଜ୍ଞା। ଆମର୍ ଗୁରୁ ଅଛନ୍ ଚିନ୍ତାମଣି ପଟେଲ। ଆଜ୍ଞା, ନମସ୍କାର ଆଜ୍ଞା। ସେମାନେ ଆମକୁ ଖାତା ଦେଇଛନ୍ ନାଟ ଶିଖବାର୍ ଲାଗି। ଆଜ୍ଞା। ଆଜ୍ଞା, ଇ ଦୁନିଆ ନେ କେତେ ଛତିଶଗଡ଼, ଦେବଭୋଗ, କଳାହାଣ୍ଡି ନାଟ ମାନେ ଚାଲୁଛେ। ଆଜ୍ଞା। ଆମର୍ କୋଏଲ ଗାଁ ବି ଗୋଟେ କଳାକାର ଗାଁ ଆଜ୍ଞା। ଆଜ୍ଞା। ତ କିଛି ନାଇଁ ହେଲେ ବି 6-7 ବର୍ଷ ହେଲା ଆଜ୍ଞା, ଆମର୍ ଗାଁ ନେ ନାଟ ନାଇଁ ନ। ଆଜ୍ଞା। ତ ସେଥିର୍ ଲାଗି କେନ୍ତା କରି ଆମେ ଗୋଟେ ଆମର୍ ଗାଁ ନେ ଆମର୍ ଏତେ କଳାକାର ମାନେ ଥାଇକିନା କେନ୍ତା କରି ନାଟ ଗୋଟେ କର୍ମା ବୋଲିକରି ଆମେ ସବୁ ଲୋକ୍ ମିଶିବିରି କରି, ଗାଁର ଲୋକ୍ ମିଶିବିରି କରି ଗୋଟେ କଥା, ଡିସିଜନ ନେନୁ। ଆଜ୍ଞା। ପାଞ୍ଚ ଲୋକ୍ ବସିକରି କଥାବାର୍ତ୍ତା ହେନୁ। ଆଜ୍ଞା। ତାପରେ ଚିନ୍ତାମଣି ଆଜ୍ଞା ଲଗେ ଗନୁ ଆର୍ ଗୋଟେ ଖାତା ଆନିଛୁଁ ଆଜ୍ଞା। ଆଜ୍ଞା, ଆଜ୍ଞା। ତାପରେ ଆମେ ଗୋଟେ ଆମର୍ ନାଟ ହେଲା ସରୁନି ଗପ କି ସରୁନି ପାପ। ପାପ। ଏ ନାଟଟା କେନ୍ତା କରି ଆମେ ଉପରକେ ବଢ଼ମୁ, ଆଜ୍ଞା। ଦୁନିଆକେ କେନ୍ତା କରି ଦେଖେମୁ। ଦେଖାମୁ, ହଁ। ଆମର୍ ଗାଁ ଛାଡ଼ି କରି କାଇଁ ଛତିଶଗଡ଼ ଲୋକମାନେ କାଇଁକି କଳାହାଣ୍ଡିକେ ଆଇ ପାରୁଛନ୍ କଳା ଦେଖେ କରି? ଆମେ କେନ୍ତା କରି କଳାହାଣ୍ଡିରୁ ଆମେ ଛତିଶଗଡ଼, ଦେବଭୋଗ, ବଲାଙ୍ଗୀର, ନୂଆପଡ଼ା କାଏଁ ଯେ ଯାଇ ନାଇଁ ପାରମୁ? ଆଜ୍ଞା। ସେଥିର୍ ଲାଗି ଆମେ ଆମ ଗାଁର ପିଲାମାନେ ଗୋଟେ ଦୁଇଟା ଡାକୁଛୁଁ ବାହାର ପିଲାମାନେ ବି। ତ ସେଥିର୍ ଲାଗି ଆମେ କେନ୍ତା କରି ଉପରକେ ବଢ଼ବା ବୋଲି କରି ଆମେ କିଛି ଗୋଟେ କଳା ପ୍ରଦର୍ଶନ କରୁଛୁଁ ଆଜ୍ଞା। ଇଟା ହେଲା ଆମର୍ 3 ନମ୍ବର ଷ୍ଟେଜ୍, ଗାଁନେ ଓପନ୍ କରିଥିଲୁ। ଆଜ୍ଞା। ତ ପରଦିନ ଆମେ ଝିକିପଡ଼ାରେ ନାଚନୁ ଆଜ୍ଞା। ଆଜ୍ଞା। କାଲି କରବାର୍ ଥିଲା, ବର୍ଷା ଯୋଗୁଁ ଆମରଟା ଅଧା ଯାଇଥିଲା, ଅଧା। ସେଥିର୍ ଲାଗି ଆଜି କେନ୍ତା କରି ଆମେ ଫାଷ୍ଟରୁ ଲାଷ୍ଟ ନେମୁ ବୋଲିକରି ଆମେ ଭାବିକରି ଜଲ୍ଦି ଟିକେ 9:30 ଭିତରେ ଆରମ୍ଭ କରିଦେନୁ ଆଜ୍ଞା। ଆଜ୍ଞା। ସେଥିର୍ ଲାଗି ମୁଇଁ ତ ଆମର୍ ଇ ନାଟ୍ ନେ ଗୁଟେ ସେକେଣ୍ଡ ମ୍ୟାନେଜର ଅଛେଁ, ଯୋଗାଯୋଗ ବି ଅଛେଁ, ପରିଚାଳନା ବି ଅଛେଁ। ଆଜ୍ଞା। ତ କେନ୍ତା କରି ଆମର୍ ନାଟ୍ର ଯେତ୍କି ବି ରୁଲର ମାନେ ଅଛନ୍, କଳାକାର ମାନେ ଅଛନ୍, ସେମାନେ କେନ୍ତା କରି ଆମର୍ ନାଟ୍କେ ଭଲ୍ ଯୋଗଦାନ କରବେ, ଭଲ୍ ଭଲ୍ ଦେଖାବେ, ଆଜ୍ଞା। ଭଲ୍ କଳା ଦେଖେଇ କରି କେନ୍ତା କରି ଆମ ନାଁ ଟିକେ ଉପରକେ ଟିକେ ବଢ଼ବା, ସେଥିର୍ ଲାଗି ଆମେ ଚାଲିଛେ ଯୋଗାଯୋଗ। ଆର୍ ଆଜି ଆମର୍ ବଜରଙ୍ଗ ବଲି ଅନୁଷ୍ଠାନରେ ଆମେ ନାଟ୍ ଗୁଟେ କନୁ ଆଜ୍ଞା। ଆଜ୍ଞା। ଯା ହଉ, ଆମକେ ବହୁତ ଖୁସି ଲାଗଲା। ରାତି 2-3 ବଜେ ବି ବର୍ଷା ଗୁଟେ ହେଲା, ବର୍ଷା ଅଧା ଘଣ୍ଟା ପରେ ଛାଡ଼ଲା ପରେ ତଥାପି ବି ନାଟ୍ ଆରମ୍ଭ ହେଇଗଲେ, ଲୋକମାନେ ଫେର୍ ବି ଆସଲେ ଆଜ୍ଞା। ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଜ୍ଞା। ସେଥିର୍ ଲାଗି ଆମେ ଖୁସି ଆଜ୍ଞା। ଆଜ୍ଞା, ତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆମର୍ ଯେନ୍ କି ନାଟ୍ ଦେଖଲେ, ସକାଲ ପଦେ ଉପଭୋଗ କଲେ, ପୁରା ଶ୍ରଦ୍ଧା ସହିତ ଦେଖଲେ, ବର୍ଷା ବି ହଉଥିଲା, ବର୍ଷାକେ ବି ଖାତିର ନି କରି କରି ନାଟ୍କେ ଅହରହ ଜାରି ଥିଲା ଦେଖଲେ। ତ ଆମର୍ ଗାଁର ଯେନ୍ କି କମିଟି ଆଜ୍ଞା ମାନେ, ଯେନ୍ଟା କି ସଦସ୍ୟାନ ମାନେ, ସେମାନେ ବି କଳା ପ୍ରେମିକ ଲୋକମାନେ, ସେମାନଙ୍କର ବିଷୟରେ କିଛି ବୁଝମା ତାଙ୍କର ଠାରୁ, ତାଙ୍କର ପରିଚୟ ଜାଣମା। ଆଉ ଏଇ ଭଳି ଯେନ୍ ଗାଁରେ ଏକଜୁଟ ଅଛନ୍, ତ ସମସ୍ତେ ଭଉଣୀମାନେ ଯେନ୍ କି ତାଙ୍କର ବଜରଙ୍ଗ ବଲି ଅନୁଷ୍ଠାନର ନାଟ୍ ଦେଖାଲେ ତ ସବୁ ସହଯୋଗ କଲେ, କିନ୍ତୁ ବିଶୃଙ୍ଖଳା ବି ନି ହେଇ। କିନ୍ତୁ ଗୋଟେ ଉପର ମାଲିକ ଟିକେ ଦୟା ଭାବ ଟିକେ ନାଇଁ କରିପାରି, ଟିକେ ମଝିରେ ଟିକେ ଡିଷ୍ଟର୍ବାନ୍ସ କରୁଥିଲେ, ତଥାପି ବି କେୟାର ନାଇଁ କରି ସେ ଭିତରେ ୱାଟର ପ୍ରୁଫ୍ ବି ଦେଖନ୍, ୱାଟର ପ୍ରୁଫ୍ ବି ଲାଗିଛେ। ଆଉ ବହୁତ ସଂଖ୍ୟାରେ ଦର୍ଶକ ଥିଲେ, ପୁରା ଏତେ ଦର୍ଶକ ହେବା ବୋଲିକରି ଆମେ ବି ଭାବି ନିଥି। ତ ଆମ ତାଙ୍କର ଗାଁ ବାଲେଙ୍କ ଠାରୁ ଦୁଇ ପଦ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୁଁ ହଉଛେ ନରହରି ନାୟକ। ଆଜ୍ଞା। କୋଲିଗାଁ ମୋର୍ ଘର୍। ଆଜ୍ଞା। ଥାନା ଜୁନାଗଡ଼। ଆଜ୍ଞା। ମୁଇଁ ବି ଅନେକ ଗୁଡ଼ା ଜାଗାରେ ପ୍ରୋଗ୍ରାମ କରି ଆସୁଛେ ଆଜ୍ଞା। ଆଜ୍ଞା। ମକେ ବେଶୀ ନେଲେ ବି ଏ 12-13 ବର୍ଷ ହେଇଗଲାନ, ଆମେ ଅନେକ ଗୁଡ଼ା ପାର୍ଟିରେ କହୁଛେଁ। ଆଜ୍ଞା। ତ କିଛି ନି କହିନା, ଏବେ ବର୍ତ୍ତମାନ ରନିଂ ନେ ଛତିଶଗଡ଼ ଡୋରା ନେ ଅଛେଁ। ଢୋରା। ସେ କଥା ନେ ଅଛେ ଆଜ୍ଞା। ଆଜ୍ଞା। ଆମର କଳାହାଣ୍ଡି ହଉଛି ଗୋଟେ ଭାତ ଥାଲି। ହଁ। କଳାହାଣ୍ଡି ଇଣ୍ଡୋ ଛତିଶଗଡ଼, ଆଜ୍ଞା। କେତେ ନି କେତେ ବାଟ। ଆମର ଛତିଶଗଡ଼ ଅଛେ ଅଧିକା ନାଟ, କିନ୍ତୁ ଆମର କଳାହାଣ୍ଡି ସବୁ କଳାକାର ଅଛନ୍ ଭରି କରି। ଆଜ୍ଞା, ଆଜ୍ଞା। ମାତ୍ର କଳାହାଣ୍ଡିର କଳାକେ ଆମେ କେନ୍ତି ବଞ୍ଚି କରି ରଖମୁ। ଆରି ଆମେ ସବୁ ଆମର ଗାଁ ବାଲେ, ଯେନ୍ଟାକି ଆମେ ଅଛୁ ବଜରଙ୍ଗ ବାଲି ଅନୁଷ୍ଠାନ, ଆଜ୍ଞା। ସବୁ ଆମେ ଭାଇମାନେ କଥା ହେଇକରି ଆମେ ଗୋଟେ ବିଚାର କନୁ ଯେ ଆମେ କେନ୍ତି କରି ଆଗକେ, ଆମେ ତ ନିଜେ ଭାବୁଛୁଁ, ଏଜ୍ କଳାହାଣ୍ଡି, ଛତିଶଗଡ଼, ରାୟଗଡ଼ା, ନୂଆପଡ଼ା ଯେ ଆମେ ଯେନ୍ ନାଚି ଯାଉଛୁଁ, ଆଜ୍ଞା। ଗୋଟେ ସମ୍ମାନ ପାଇ କରୁଛୁଁ। ଆମେ ଯେନ୍ ବରଂ ନିଜର ଗାଁକେ, ଯେନ୍ଟାକି ନିଜର ମା ହଉଛି ନିଜର ଗାଁ। ଆଜ୍ଞା। ଆମେ ନିଜର ମା, ନିଜର ଗାଁକେ କାଏଁ ଯେ ଭୁଲି ଯିମୁ, ଆରେ କାଏଁ ଯେ ଆମେ ଅଲଗା ଗାଁକେ ଯାଇକରି ଆମେ ପ୍ରୋଗ୍ରାମ କରମୁ? ଆଜ୍ଞା, ଆଜ୍ଞା। ବରଂ ହେଥିଲାଗି ନିଜର ମାକେ ନାଇଁ ଛାଡ଼, ନିଜର ଗାଁକେ ନାଇଁ ଛାଡ଼। ଆଜ୍ଞା। ଆମେ ଗୋଟେ ସବୁ ଆମର କମିଟି ଭାଇମାନେ ନିର୍ଦ୍ଦେଶ ନେନୁ, ଆରେ ଯେନ୍ଟା କି ଆମର ଗୁରୁଶ୍ରୀ କେନ ଚିନ୍ତାମଣି ପଟେଲ, ଆଜ୍ଞା। ତାଙ୍କୁ ମୋର୍ ବିନତି, 10 ଗୋଟି ଆଙ୍ଗୁଠି ବିନତି କରୁଛେଁ। ଆଜ୍ଞା, ଆଜ୍ଞା। ସେ ତାଙ୍କର ତରଫରୁ କେବଳ ତାଙ୍କର ଲେଖା, ତାଙ୍କର ନିର୍ଦ୍ଦେଶନାରେ, ଆଜ୍ଞା। ଆମ କୋଇଲି ଗାଁକେ ଆଇକରି କିଛି ଗୋଟେ ବି ଭଲ୍ କଥା କହିଛନ୍, ମିଟିଂରେ ଉପସ୍ଥିତ ବି ଥିଲେ। ଆଜ୍ଞା। ଆରେ ଆପଣ ମାନେ ଆମ 14 ତାରିଖ ଓପନ୍ ଥିଲା, ସେଦିନେ ବି ଗୁରୁକୁ ଡାକିଥିନୁ। ଆଜ୍ଞା। ବହୁତ ଭଲ୍ ବୋଇଲେ। ଆମେ ତ ଏଇଟା ବର୍ତ୍ତମାନ ଝିକି ପଡ଼ା ବି ପ୍ରୋଗ୍ରାମ କରନୁ ଆଜ୍ଞା, ଏଇଟା ହଉଛି ଆମର 3 ନମ୍ବର ଷ୍ଟେଜ୍। ଆଜ୍ଞା, ଆଜ୍ଞା। ହେଥିର୍ଲାଗି ଆମେ କହିବାର ସେ ଗୁରୁର ବି ଆଶୀର୍ବାଦ ଥାଉ ଆମର ଗାଁ ଉପରେ, ଆଜ୍ଞା। କି ଦର୍ଶକର ବି ଆଶୀର୍ବାଦ ଥାଉ, ଆଜ୍ଞା। ଭଲ ପାଇବା ଦେବେ। ଯେନ୍ଟାକି ଆମର ହରପର ଗୋପାଲ ଆଜ୍ଞା, ଆଜ୍ଞା। ସେମାନେ ଯେନ୍ ସମୟ ଦେଇକରି ତାଙ୍କର ଖଲ୍ଲିଗୁଡ଼ାରୁ ଯେନ୍ଟାକି ଆମର ଗାଁକେ ଆସିଛନ୍, ଗୋଟେ ସକାଲୁ ଯାଇକି ଯେନ୍ ସକାଲ ପର୍ଯ୍ୟନ୍ତ ଯେନ୍ ସନ୍ଧ୍ୟାରୁ, ଆଜ୍ଞା। ସେ ସମୟ ଦେଇଛନ୍, ତାଙ୍କେ ବି କିନ୍ତୁ ତାଙ୍କ ଚ୍ୟାନେଲ୍କେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆରି ତାଙ୍କର ଭିଡ଼ିଓ ମାନକେ ବି ନିହାତି ଜଣାବେ। ତ ବହୁତ ସୁନ୍ଦର ଲାଗଲା, ବହୁତ ଖୁସି। ତ କେନ୍ତେ ଖୁସି ଲାଗଲା ବାବା, ଆପଣ ଏକା? ଆଜ୍ଞା, ବହୁତ ଭଲ୍ ଲାଗଲା। ନାଟ? ନାଟଟା ବହୁତ ଭଲ୍ ଲାଗଲା, ଆରୁ ଲୋକ୍ ବି ରୋମାଣ୍ଟିକ୍ ଦେଖୁଥିଲେ, ବହୁତ ଲୋକ୍ ଜମା ହେଇଥିଲେ। ଆଜ୍ଞା। ବର୍ଷା କରି ମାନେ ନା କମାବ ତ ଆଜ୍ଞା? ହଁ ଆଜ୍ଞା, ତ ଆଶା ଯଦି ଭଲ ପାଇବା ଥିଲେ। ହଁ, ଦର୍ଶକ ତ ଭଲ୍ ଭାବୁଛନ୍ ଆଜ୍ଞା, ନାଟଟା ସକାଳ ପତେ ଦେଖିଲେ। ଆଜ୍ଞା। ତାପରେ ଆଗେ ବଢ଼ବା ଲାଗି ତ ଚାହୁଁଛନ୍ ଭଲ ତ ଆଜ୍ଞା। ଆଜ୍ଞା। ପିଲାମାନଙ୍କର ସବକର ଇଚ୍ଛା ବି ଅଛେ। ଆପଣ ଇ ନାଟ ଭିତରେ ଯେତେ ଅଭିନୟ କରିଥିଲେ ଯେ କେନ୍ ଆଜ୍ଞା ଭଲ୍ ଲାଗଲା, କେନ୍ ଅଭିନୟ? ଆଜ୍ଞା, ସବୁ ତ ଭଲ୍ ଲାଗଲା ଆଜ୍ଞା। ନାଇଁ ହେଲେ ବି ଆଜ୍ଞା, ଆପଣଙ୍କର ଗୋଟେ ଫେଭରାଇଟ୍ ଥିବା ନା? ଫେଭରାଇଟ୍ ବୋଇଲେ ଆମର ହିରୋଇନ୍ ଗୋଟେ ଅଛନ୍ ଆଜ୍ଞା, ତାପରେ ରାଜା ରୋଲ୍ ଗୋଟେ ଅଛନ୍। ଆଜ୍ଞା, ଆଜ୍ଞା। ତାପରେ ଆମର ସେନାପତି ବାବୁ ଗୋଟେ ଅଛନ୍। ଆଜ୍ଞା। ଏମିତି ଅଛନ୍ ଆଜ୍ଞା ସବୁ। ସବରୀ ଗୋଟେ ବି ବୋଲ। ସବରୀ ଗୋଟେ ବି ଅଛନ୍। ହଁ। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଆଜ୍ଞା, ଆପଣ? ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ମୁଁ କୋଇଲିଗାଁ। ଆଜ୍ଞା। ପଞ୍ଚାୟତ ମାଟିଗାଁ, ଜିଲ୍ଲା କଳାହାଣ୍ଡି। ମୁଁ ହଉଛି ଗୋପୀନାଥ ଡନସେନା ଆଜ୍ଞା। ଆଜ୍ଞା। ଇ ଯେନ୍ ନାଟଟା ଆଗକେ ଯିବା ବୋଲିକରି ଆମେ ଚାଲିଛେ ଆଜ୍ଞା। ଉଦ୍ୟମଟା ଚାଲିଛେ। ଉଦ୍ୟମଟା ଚାଲିଛେ ଆଜ୍ଞା। ଆଜ୍ଞା। ବହୁତ ଖୁସି ଲାଗଲା। 3 ନମ୍ବର ଷ୍ଟେଜରେ ବହୁତ ପ୍ରଶଂସା କରୁଛନ୍ ଲୋକ୍। ଆଜ୍ଞା। ବର୍ଷା ହେଲା ବି ପବ୍ଲିକ ଆଉ ନାଇଁ ଯାଇ ଆଜ୍ଞା। ତେଣୁକରି ମୁଇଁ ସମସ୍ତଙ୍କୁ ଅନୁରୋଧ କରୁଛେଁ, ଚିନ୍ତାମଣି ଗୁରୁ ଯେନ୍ ଲେଖା ଦେଇଛନ୍ ଆଜ୍ଞା, ଆଜ୍ଞା। ସେ ହିସାବରେ ଆମେ ଆମର ଯେତେ ଦର୍ଶକ ବି ପ୍ରଶଂସା କରୁଛନ୍। ଆଜ୍ଞା। ତାପରେ ଆମର ଯେତେ ଅନୁଷ୍ଠାନର ଭାଇ ସମସ୍ତେ ନେଇକରି ଆଜ୍ଞା, ନମସ୍କାର। ତ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ସେ ଆଜ୍ଞା ଆମର ଦୁଇ ପଦ ଜାଣମୁ। ହଁ। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ? ମୋର୍ ନାଁ ସୁଶାନ୍ତ ପାତ୍ର। ଆଜ୍ଞା। ମୁଁ କୋଇଲିଗାଁ, ମୋର୍ ପଞ୍ଚାୟତ ହଉଛି ମାଟିଗାଁ। ଆଜ୍ଞା, ଆଜ୍ଞା। ମୁଇଁ ଇ କେନ୍ ଭୂମିକାରେ ଅଭିନୟ କରିଥିଲେ? ମୁଇଁ ଭୂମିକାରେ ସବରେନ୍ ରୋଲ୍ କରିଥିଲି ଆଜ୍ଞା। ଆଜ୍ଞା, ଆଜ୍ଞା। ମୁଇଁ ଆଗରୁ ବି ନାଟ କରିଥିଲି ଆଜ୍ଞା। ଆଜ୍ଞା। ଆଗ ଗୋଟେ କରିଥିଲି, ସତ୍ୟଭାମା ରୋଲ୍ କରିଥିଲି ଆଗ। ହଁ, ପୌରାଣିକ ନାଟକ। ପୁରାଣ ନାଟ ନା। ତ ଏବେ ଯେନ୍ ଆଧୁନିକ ନାଟକରେ ଯେନ୍ ଏବେ ଆଧୁନିକ ନାଟ ନେ ଆମର ଇ ପିଲାମାନେ ବୋଇଲେ ତମେ ଗୋଟେ ସବରେନ୍ ରୋଲ୍ ଗୋଟେ ନିଅ, ଯେ ତମକେ ଟିକେ ଭଲ୍ ସୁଟ୍ କରବା ବେଲେ, ହଉ ଠିକ୍ ଅଛେ ବୋଲିକରି ଆଜ୍ଞା ମୁଇଁ ଇ ସବରେନ୍ ରୋଲ୍ଟା ନେଇଛେଁ। ଆଜ୍ଞା, ଆଜ୍ଞା। ଯାହା ହଉ, ଇ ବୟସରେ ଆପଣ ଇ ବୟସରେ ଯେନ୍ ଅଭିନୟ କରବାର୍ ଲାଗି ଯେନ୍ ଆପଣ ତରତର ଅଛନ୍, ହଁ। ଆଉ ଅନେକ ଗାଁକେ ଯାଇକରି ଯେନ୍ କଲା ଦେଖାବି ବୋଲଛନ୍, ତ ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ହଁ, ଆଜ୍ଞା, ନମସ୍କାର, ନମସ୍କାର। ତ ଦର୍ଶକ ବନ୍ଧୁ, ଦେଖନ୍ ଆମର ବ୍ଲଗ ମାଧ୍ୟମରେ ଆମର କୋଇଲିଗାଁର ସମସ୍ତ କଳାକାର ଆଜ୍ଞାମାନକେ, ଯେନ୍କି ଭଉଣୀମାନେ ବଜରଙ୍ଗବଲି ଅନୁଷ୍ଠାନର ଆଉ ଏନେ ଯେନ୍ ନାଟ କମିଟିର କଳାକାର ଆଜ୍ଞାମାନକେ ସମସ୍ତଙ୍କୁ ଭେଟଲୁ। ତ ଆମର ଚ୍ୟାନେଲ୍ ମାଧ୍ୟମରେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ସେ ଆଜ୍ଞାମାନେ ଯେନ୍ଟାକି ଚିନ୍ତାମଣି ଆଜ୍ଞାକେ ବହୁତ ଧନ୍ୟବାଦ ଦଉଛନ୍। ଆଉ ଚିନ୍ତାମଣି ଗୁରୁ ଆମର ବହିକେ ଲେଖିଛନ୍, ଆଉ ଆଜ୍ଞାଙ୍କର ମାଧ୍ୟମରେ ଆମେ ଆଗକେ ଗାଁ ଗାଁକେ ଯାଇକରି ବି ଅଭିନୟ ଦେଖୁଛୁଁ ବୋଲିକରି ଯେନ୍ କହୁଛନ୍, ସେ ଗୁରୁକେ କୋଟି କୋଟି ନମସ୍କାର। ଆଉ ସେ ଗୁରୁ ତ ବହୁତ ଦିନର ଗୁରୁ ହେ, ଆଜିର ବି ଗୁରୁ ନି, ଅନେକ ଦିନର, ଯେନ୍ଟାକି ୟୁଟ୍ୟୁବ୍ ମାଧ୍ୟମରେ ୟୁଟ୍ୟୁବ୍ ନିଥି, ତାର୍ ପରେ ପୌରାଣିକ ନାଟ ଲେଖିଥିଲେ, ଆଉ ଅନେକ ଜାଗାରେ ତାଙ୍କର ନାଁ ଅଛେ, ଏବେ ବି ଦବଦବା ଅଛେ ନାଟ୍ୟ ଜଗତରେ, ଅନେକ ଦର୍ଶକ ବନ୍ଧୁମାନେ ଜାଣିଛନ୍। ତ ଇ ବ୍ଲଗ୍‌କେ ଏନେ ଏଣ୍ଡ କର୍ମା। ଦର୍ଶକ ବନ୍ଧୁ, ନମସ୍କାର, ଜୟ ଜଗନ୍ନାଥ।